ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆମର୍ ନିନିର ବାର୍ଥଡେ ଜାନୁଆରୀ 13 ତାରିଖ। ଆମେ ବାର୍ଥଡେ ତାର୍ କେନ୍ତା ମନାଲୁଁ, ଚାଲୁନ୍ ଦେଖମା। ଦେଖୁନ୍, ଇଟା ବାର୍ଥଡେ ଗାର୍ଲ ଏ। ହେଦିନ ସେ କେତେ ଖୁସି ଥିଲା ଦେଖୁନ୍। ତାର୍ ମାମୁଁ ଘରର୍ ସେ ଗେହ୍ଲେଇ ଏ, ହେଥିଲାଗି ରାତି 12 ବଜେନୁ ତାର୍ ମାଉସୀ ଆଉ ମାମୁଁ ମାନେ ତାକେ ୱିଶ୍ କରବା ଷ୍ଟାର୍ଟ କରିଦେଇଥିଲେନ। ଆଉ ଦିନ ସାରା ବି କେତେଟେ ଫୋନ୍ ଆସିଛେ ତାକେ ୱିଶ୍ କରବାର୍ ଲାଗି। ହେଦିନ ସକାଲେ ଆମେ ତାକେ ନେଇକରି ଗୁଟେ ମନ୍ଦିର୍ ଯାଇଥିଲୁଁ। ହେନେ ସେ ବହୁତ୍ ଜୁହାର କଲା, ତାର୍ ମନ୍କେ ମନ୍ ସେ ମହାପ୍ରଭୁ ମାନକେ ଜୁହାର କଲା। ତାକେ କିଛି ବତେଇ ବି ନାଇଁ ଲାଗେ, ମହାପ୍ରଭୁ କହେଲେ ତାକେ ବହୁତ୍ ସଉକ୍। ଇ ଭିଡିଓଟା ହେଇ ଦିନ ସନ୍ଧ୍ୟା ବେଲର୍ ଭିଡିଓ ଏ। ଦୁହି ଜଣ ମିଶିକରି ନଡ଼ିଆ ଗଛଟେ ଜଗଉଛନ୍, ଯେନ୍ ନଡ଼ିଆ ଗଛଟା କି ଆଗେନୁ ଅନା ହେଇଥିଲା, କିନ୍ତୁ ଜଗା ନାଇଁ ହେଇଥାଇ। ବେଲେ ତାର୍ ବାପା କହେଲେ, ଆଏଜ୍ ଯଦି ଆମେ ଇ ଗଛଟା ଜଗାମା, ସେ ସବୁଦିନ୍ ଇ ଗଛକେ ଦେଖିକରି ସୋର୍ କରୁଥିବା ଯେ ଇଟା ମୁଇଁ ମୋର୍ ସେକେଣ୍ଡ ବାର୍ଥଡେରେ ଜଗେଇଥିଲି ବୋଲି। ଇଟା ରାତି ଟାଇମ୍ର ଭିଡିଓ ଏ। ଦେଖୁନ୍, ରେଡି ହେଇଗଲା କେକ୍ କାଟବାର୍ ଲାଗି ଆମର୍ ବାର୍ଥଡେ ଗାର୍ଲ। ତ ତାକେ ମୁଇଁ ଚାଉଲ୍, ସିନ୍ଦୁର, ଦୀପ୍ ଦେଖେଇ କରି ପହଲା ମୁଇଁ ଆଶୀର୍ବାଦ ଦେଇଦେଲି। ତାର୍ ପରେ କେକ୍ କାଟବାର୍ ଷ୍ଟାର୍ଟ ହେଲା। Happy birthday to you. Happy birthday to you, Ananya. Happy birthday to you, Ananya. Thank you କରେ ନାନୀ ରେ। ଏନି thank you କା। ଏନି thank you କା। Thank you. କାକୁ କଦେ। ବାପାକେ ଟିକେ ଖୁଆଇ ଦେ, ବାପାକେ। କାକୁ କା। ନେ, ନେ। ବାପାକେ ଟିକେ ଖୁଆଇ ଦେ। ହଁ, ଜାନବା। ମାମା, ମାମା। ହଁ, ହଁ, ହଁ। କେନ୍ତା କରି କେକ୍ କଟା ସରଲେ ମୁଇଁ ଖାଇମି ବୋଲି ସେ ଜୁଗିଥିଲା। ତ ଏଛେନ୍ ସେ ସେଟାକେ, ଏଟା ତାର୍ ବଡ଼ମା ଆନ୍, ମୋର୍ ବବା ଶ୍ୱଶୁର ବହ। ଏଟା ମୋର୍ ବଡ଼ମା ଶାଶୁ ଆନ୍। ବେଶୀ ଲୋକକେ ଆମେ ନାଇଁ ଡାକିନ, ଖାଲି ପାଖର୍ ଛୁଆମାନକେ ଡକା ହେଇଥିଲା, ଆଉ ଆମର୍ ଜମାର ଲୋକମାନଙ୍କୁ ଡକା ହେଇଥିଲା। ଭାତ୍ ରନ୍ଧା ହେଇଥିଲା, ଭାତ୍, ଡାଲି, ତରକାରୀ, ଖଟା ଆଉ କଷ୍ଟାର୍ଡ଼। କେତେଟା ଫଟୋ ଉଠା ହେଇଥିଲା ଦେଖୁନ୍। ମୋର୍ ଝିଅର ବାର୍ଥଡେ ସେଲିବ୍ରେସନ୍ ଆପଣମାନକେ କେନ୍ତା ଲାଗଲା, ଆପଣ କମେଣ୍ଟ ଦ୍ୱାରା ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବାର୍କେ ନି ଭୁଲବେ, ଆଉ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବାର ବେଲ୍ ଆଇକନ୍କେ ବଜେଇ ଦେବେ। ଆଉ କେକ୍ଟା ବି ଆପଣମାନକେ କେନ୍ତା ଲାଗଲା, ପ୍ଲିଜ୍ ପ୍ଲିଜ୍ ମତେ ବତାବେ। କାଏଁଯେ କି କେକ୍ଟା ମୁଇଁ ନିଜେ ହିଁ ବନେଇଛେଁ। ମୁଇଁ କେକ୍ ବନାସି, କେହି ଅର୍ଡ଼ର ଦେଲେ ଅର୍ଡ଼ର ବି ନେସି। ଜୁହାର, ମୁଇଁ ରହୁଛେଁ, ଫେର୍ ଗୁଟେ ନୂଆ ଭିଡିଓରେ ଭେଟ୍ ପଡ଼ମା। ବାଏ।